ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ମୋର ଗୁଟେ ନୂଆ ବ୍ଲଗ୍‌ରେ। ଆଶା କରୁଛେଁ ତମେମାନେ ସମସ୍ତେ ଭଲରେ ଥିବ, ମୁଇଁ ବି ଭଲରେ ଅଛେଁ। ତ ମୋର୍ ଭିଡିଓରେ ବନି ରହିଥ, ଫାର୍ଷ୍ଟ ନୁ ଲାଷ୍ଟ ଯାକର ଦେଖ। ଭିଡିଓ ଭଲ୍ ଲାଗଲେ ଲାଇକ୍ ସେୟାର କରିଦେବେ। ପୁରା ମୋର୍ ଫୁଲ୍ ଭିଡିଓ ଦେଖ, ଏନ୍ଜୟ କର। ତ ଏଖେନ୍ ଲେଟ୍ ନି କରୁଁ, ଭିଡିଓକେ ଏଖେନ୍ ଷ୍ଟାର୍ଟ କର୍ମା। ତ ଟାଇମ୍ ହେଇଛେ ଏଖେନ୍ 3:30। ବହୁତେ ଗରମ ଲାଗୁଛେ। କରେଣ୍ଟ ପଲେଇ ଯାଇଥିଲା, ମୁଇଁ ଶୋଇଥିଲି ଆଉ କରେଣ୍ଟ ପଲେଇ ଯାଇଥିଲା। ଯେନ୍ ଗରମ ଲାଗଲା ଯେ ଆଉ କାଣା କହେବି। ତ ମତେ ଝୁମା ଭାଙ୍ଗିଗଲା, ମୁଇଁ ଉଠିଗଲି ଆଉ ଏଖେନ୍ କରେଣ୍ଟ ଆସ୍ଲା, ବାକି ଏଖେନ୍ ଆଉ କେନେ ଶୁଇ ହେବା? ତ ନି ଶୁଇଲି ସେଥିର୍ଲାଗି ଏଖେନ୍। ଆଉ ବହୁତେ ଗରମ ଲାଗୁଛେ। ତମର୍ ଆଡ଼େ ଗରମ ଲାଗୁଛେ କି ନି, ମତେ କମେଣ୍ଟରେ ବତାବେ। ଆମର୍ ଆଡ଼େ ତ ବହୁତ ବହୁତ ମାତ୍ରାରେ ଗରମ ଲାଗୁଛେ। ମତେ ତ କାମ୍ ଅପେକ୍ଷା କରିଛେ, କେତେ ଘନେ ଶୋଇକରି ଉଠବା କହିକରି। ତ ମୁଇଁ ଆଜ୍ କେତେଟା କାମ୍ କରବି ଆଉ ଆଜିର୍ ବ୍ଲଗ୍ ନେ ଖାଲି ମୁଇଁ କାଣା କାଣା କାମ୍ କରୁଛେଁ ଦେଖି କାଞ୍ଜି ମିଲବା। ତ ମୋର୍ ବ୍ଲଗ୍‌ରେ ପୁରା ଏଣ୍ଡ ଯାକର ରହ, ଦେଖ ଆଉ ମୁଇଁ କାଣା କାଣା ସବୁ କରୁଛେଁ ଦେଖ ଆଉ। ତ ସବୁନୁ ପହେଲା କରି ଇଟା ମୁଇଁ ଝାଡ଼ୁ କରି ପକଉଛେଁ। ଆଉ ଏତ୍କି ଗରମ ଲାଗୁଛେ ଯେ ନି କହୁନ୍। ଆଉ ଇଟା କିନି ଖରା ଦିନ ଯାଉଛେ କି ଆସୁଛେ, କିଛି ଜନା ନି ପଡ଼ବାର୍। କେତେବେଲେ ବର୍ଷା ଟିକେ ଆସ୍ଲେ ଥଣ୍ଡା ଲାଗୁଛେ, ନାଇଁ ହେଲେ ଯେନ୍ ହିସାବରେ ଗରମ ଲାଗୁଛେ ଯେ ଘରେ ପୁରା ରହେତି ଲେଖେ ନି ଲାଗେ। କରେଣ୍ଟ ପଲେଇ ଗଲେ ତ ଟୋଟାଲି ଘରେ ରହି ହିଁ ନି ହେବା। କେନ୍ ଗଛ୍ ତଲେ ବସ୍ତି ଲେଖେ ଲାଗୁଛେ, ପବନ ଟିକେ ଦେତା ହେଲେ ମନ୍ଟା ଟିକେ ଭଲ୍ ଲାଗତା ଲେଖେ ଲାଗ୍ସି। ଆଉ ଆଏଜ୍ ସକାଲେ ଆମର୍ ଆଡ଼େ ବର୍ଷା ଆସିଥିଲା, ବାକି ଟିକେ ଟିକେ ଆସିଥିଲା। ତ ସେଥିର୍ଲାଗି ଏତ୍କି ଗୁମସଉଛେ ଆଉ ଯେନ୍ ହିସାବରେ ଗରମ ଲାଗୁଛେ ଯେ ନି କହୁନ୍ ପୁରା। ଆଉ ମୋର୍ ବହେନ୍‌କେ କିନି ମୁଇଁ କେତେ ସୁତରାସି, ଦେ ନ ରେ ନାନୀ, କାମ୍ ଟିକେ କରିଲାଗ କହେଲେ ବି କିନି ଟୋଟାଲି ନି କରେ। ଆଉ କହେବ ବେଲେ କିନି ମୋବାଇଲଟା ଧରିକରି ଦେଖିଦେବା। ଏଖେନ୍ ଦେଖବ ବେଲେ କେନେ ଗୁଟେ କିନି ଶୋଇ ଦେଇଥିବା, ନାଇଁ ହେଲେ ବସିକରି କିନି ମୋବାଇଲଟା ଦେଖୁଥିବା। ଆଉ ଏଇଟା ଦେଖ, ମାନେ କାଜୁ କି ଯେନ୍ଟା ବି ଖାଇଥିସି, ଆଉ କିନି ଖଟ୍ ତଲେ ପକେଇ ଦେଇଥିସି। ତ ସେ ପ୍ଲାଷ୍ଟିକ୍ ସବୁକେ କିନି ମୁଇଁ ରଖିଦେଲି, କାଁଜେ କହିଲେ ପ୍ଲାଷ୍ଟିକ୍‌ରେ କିନି ନିଆଁ ଧରାବ ବେଲେ ବଢ଼ିଆଁ ଜଲସି, ସେଥିର୍ଲାଗି ରଖିଦେଲି। ଆଉ ଏଦେ ଝାଡ଼ୁ କରି ବି ସାରିଦେଲି, ମଇଲା ସବୁକେ ବି ପକେଇଦେଲି। ଆଉ ଇଟା କିନି ଏତ୍କି ସାରା କପଡ଼ା ମତେ ଏଖେନ୍ ସଜେଇ କରି ରଖବାର୍ ଅଛେ। ଆଉ କପଡ଼ା ସବୁକେ କିନି ମୁଇଁ ଖରାରେ ବେଶୀ ନି ଶୁଖାଏ, ଅଧା ଘଣ୍ଟା କି 15 ମିନିଟ୍ ଖରାରେ ଶୁଖେଇ ଦେସିଁ, ତାର୍ପରେ ଆନିକରି ମୁଇଁ ଛାଇଁରେ ଶୁଖେଇ ଦେସିଁ। କାଁଜେ କହିଲେ ଇଟା ତ ଖରା ଦିନ ହେ, ଯେନ୍ତା ହେଲେ ବି ଛାଇଁରେ ଶୁଖିଯିସି। ଖରାରେ ଶୁଖାବ ବେଲେ କିନି ରନେଇ ଯିସି, ତ ସେଥିର୍ଲାଗି ମୁଇଁ ବେଶୀ ଖରାରେ ନି ଶୁଖାଏ। ଆଉ ସଜେଇ ବି ସାରିଦେଲି କପଡ଼ା ସବୁ। ଆଉ ଇଟା କିନି କାର୍ପେଟଟାକେ ବି କାଚିଥିନୁ, ଧୋଇଥିନୁ, ତ ଶୁଖା ହେଇଥିଲା। ଆଉ ମୁଇଁ କିନି ଝାରି କରି ଆନସି, କାଁଜେ କହିଲେ ମତେ କିନି ଡର୍ ଲାଗ୍ସି, କାଲ୍ କୁତିଟେ ଥିବା କି କେନେ କାଣା ଥିବା, ମତେ ଚାବି ଦେବା କହେସି, ଆଉ କିନି ମୁଇଁ ଝାରି କରି ଆନସି। ଆଉ ଇଟା ଦେଖ, ଚଉତେଇ ଦେଲି ଆଉ ରଖି ଦଉଛେଁ। ଆଉ କିନି ମୁଇଁ କିନି ମେସୋରୁ ଅର୍ଡ଼ର୍ କରିଥିଲି ଗୁଟେ ପାର୍ସଲଟେ, ତ ମକେ ଏଖେନ୍ ପାର୍ସଲ ଭାଇ କଲ୍ କରି କରି ଆସିକରି ତମର୍ ପାର୍ସଲ ନେଇଯାଅ କହେଲେ, ତ ସେଥିର୍ଲାଗି ଇଟା ଅଙ୍କିତା ଆଉ ମୁଇଁ ବାହାରି ଯାଇଛୁଁ ଛକ୍। ଆଉ ପହଞ୍ଚି ଗଲୁଁ, ପାର୍ସଲ ନେଇକି ଏଖେନ୍ ଇଟା ଆସି ଯାଉଛୁଁ ଦୁଇ ଭେନ୍। ଆଉ ଇଟା ଦେଖୁନ୍, ମୁଇଁ ପାର୍ସଲକେ ଧରିକି ଆସୁଛେଁ। ଆଉ ଇଟା ଦେଖି ପକାଲି, ଦେଖ, ମୁଇଁ ଗୁଟେ ଫୁଲ୍ ଗଛଟେ, ଚମ୍ପାକଡ଼ି ଫୁଲ୍ ଗଛଟେ, ତ ବହୁତ ସାରା ଫୁଲ୍ ବି ଫୁଟିଛେ ଆଉ କିନି ବହୁତ ସୁନ୍ଦର ଦିଶୁଥିଲା। ତ ସେଥିର୍ଲାଗି ମୁଇଁ ଦେଖୁନ୍ ଇଟା ଫୁଲ୍ ଗୁଟେ ତୁଲି ପକଉଛେଁ। ଆଉ ଇଟା ତୁଲି ସାରିଲା ପରେ କିନି ଇଟା ଦେଖ, ଚୁଣ୍ଟିନେ କିନି କୁଞ୍ଚି ଦଉଛେଁ। ଆଉ ଆସ୍ଲି ଘର୍ ଆଉ ବହୁତ୍ ଗରମ୍ ଲାଗୁଥାଏ, ତ ମୁଇଁ ଭାବ୍ଲି ଟିକେ ଲେମୁ ପାଏନ୍ ଟିକେ ବନେଇ ପକାସି ଭାବ୍ଲି। ଅଙ୍କିତାକେ କହେଲି ବେଲେ ସିଏ ତ କହେଲା ଯେ ମୁଇଁ ଲେମୁ ପାଏନ୍ ନି ପିଇ, ମୁଇଁ ସାଦା ପାଏନ୍ ପିଇବି କହେଲା। ଆଉ ସେ ସାଦା ପାଏନ୍ ପିଇ ପକାଲା। ତ ଇଟା ମୋର୍ ଲାଗି ମୁଇଁ ଲେମୁ ପାଏନ୍ ଟିକେ ବନେଇ ପକଉଛେଁ। ଏତେ ଲେମୁ, ଚିନି, ନୁନ୍ ଦେଇକରି ଆଉ ଥଣ୍ଡା ପାଏନ୍ ଟିକେ ଦେଇକରି ବନେଇ ପକଉଛେଁ। ସାଦା ପାଏନ୍ ବି ପିଇଥିଲେ ହେଇଥିତା, ବାକି ଲେମୁରା ଅଛେ, ଶୁଖି ଯାଉଛେ କିନି ବେଲେ ମୁଇଁ ଭାବ୍ଲି କି ଲେମୁ ତ ସବୁ ଶୁଖି ଯାଉଛେ, ବର୍ବାଦ୍ ହେଇଯାଉଛେ, ତ କାଁଜେ ବର୍ବାଦ୍ କର୍ମା ଲେମୁ ସବୁକେ ଭାବ୍ଲି। ଆଉ ଇଟା ମୁଇଁ ଏଖେନ୍ ଲେମୁ ପାଏନ୍ ଟିକେ ବନେଇ ପକଉଛେଁ। ଆଉ ଲେମୁ ପାଏନ୍ ବନେଇ ସାରିଲା ପରେ କିନି ପିଇ ପକାବି। ମୁଇଁ ଲେମୁ ପାଏନ୍ କିନି ଦୁଇ ଗ୍ଲାସ୍ ବନେଇଥିଲି, ବେଶୀ ନି ବନେଇ। ଅଙ୍କିତା ତ ନି ପିଏ କହେଲା, ତ ସେଥିର୍ଲାଗି ମୁଇଁ ଦୁଇ ଗ୍ଲାସ୍ ମୋର୍ ଲାଗି ବନେଇଥିଲି। ବାକି ମୁଇଁ ଗ୍ଲାସେ ଲେମୁ ପାଏନ୍ ପିଇଲି। ଆଉ ବାପା କିନି ଠିକ୍ ବଡ଼ଗାଁ ଯାଇଥିଲେ ତ ଆସିଗଲେ, ତ ଗ୍ଲାସେ ଲେମୁ ପାଏନ୍ ବାପାକେ ଦେଇଦେଲି। ଆଉ ବାପା ଆନି ଦେଇଥିଲେ କିନି ସିଙ୍ଗଡ଼ା ବରା, ତ ଏଇଟା ଅଙ୍କିତା ପ୍ଲାଷ୍ଟିକ୍‌ରୁ ବାହାର କରି ପକାଲା। ତାର୍ ପରେ କିନି ଦୁଇ ଭେନ୍ ଖାଇ ପକଉଛୁଁ ସିଙ୍ଗଡ଼ା ବରା। ଆଉ ଦେଖୁନ୍, ଇଟା ଅଙ୍କିତା କିନି କ୍ୟାମେରାକେ ନି ଆସବାର୍, କାଁଜେ କହିଲେ ମୁଇଁ ଖାଉଛେଁ କହେଲା, ଆଉ ସେ କିନି କ୍ୟାମେରା ସାମନାକେ ନି ଆସବାର୍। ସବୁ କାମ୍ ସାରିଦେଲି। ଆଉ ଏଖିନ୍ ଆମେ ଅଙ୍କିତା ଆଉ ମୁଇଁ ବାହାରିଛୁଁ ଆମର୍ ଡ୍ୟାମ୍ ଆଡ଼େ ବୁଲି କାଞ୍ଜେ। ପୁରା ମସ୍ତ ହୁଲ୍ ହୁଲ୍ ପବନ ଦଉଛେ, ପୁରା ଥଣ୍ଡା ଲାଗୁଛେ, ପୁରା ମନ୍ ଫ୍ରେଶ୍ ହେଇଯିବା, ବହୁତ ସୁନ୍ଦର ଲାଗୁଛେ ବୁଲି କାଞ୍ଜେ। ତ ଆସୁନ୍, ଆମେ ସମସ୍ତେ ବୁଲି ଯିମା ଆମର୍ ଡ୍ୟାମ୍। ତ ଏଇଟା ହଉଛେ ଆମର୍ ଡ୍ୟାମ୍, ରୁନଗା ଡ୍ୟାମ୍ କହେସନ୍, ଯେନ୍ଟା କି ବଡ଼ଗାଁ ବ୍ଲକ୍ ରୁନଗା ପଞ୍ଚାୟତରେ ପଡ଼୍ସି ଡ୍ୟାମ୍ଟା। ଆଉ ଦେଖୁନ୍ କେତେ ବଡ଼୍ ଡ୍ୟାମ୍, କେତେ ବଡ଼୍ ଏରିଆଟେ ନେଇକି ବନିଛେ ଡ୍ୟାମ୍। ଆଉ ଡ୍ୟାମ୍ର ଆର ସାଇଡ଼୍ରେ ଦେଖୁନ୍ ପାହାଡ଼ଟେ ବି ଅଛେ। ଆଉ ପାଏନ୍ କିନି ଇ ଯାକର୍ ଥିସି, ବାକି ଏଖିନ୍ ଇଟା ଖରା ଦିନ୍ ହେ, ତ ସେଥିର୍ଲାଗି ପାଏନ୍ ସବୁ ଅଁଟି ଯାଇଛେ, ଫେର୍ ବି ବହୁତ ପାଏନ୍ ଅଛେ। ଆଉ ପାଏନ୍ଟା ଦେଖୁନ୍ କେତେ ସୁନ୍ଦର ଫଟିକ୍ ମସ୍ତ ଦିଶୁଛେ। ଆଉ ଏଇ ପାଏନ୍ଟା କିନି ଯେତେ ଗାଧଲେ ବି ନି ଖୁଜାଏ, ବାକି ଗୁଟେ ଗୁଟେ କେନ୍ ବନ୍ଧରେ କି ଡ୍ୟାମ୍ରେ ଗାଧଲେ ଖୁଜାସି ପାଏନ୍, ବାକି ଏ ଆମର୍ ଡ୍ୟାମ୍ର କିନି ପାଏନ୍ ଟୋଟାଲି ନି ଖୁଜାଏ। ଆଉ ଡ୍ୟାମ୍ର ଆର ସାଇଡ଼୍ ଦି କିନି ଆମର୍ ଶିବ ମନ୍ଦିର୍ ଅଛେ। ଆଉ ଟିକେ ଜଙ୍ଗଲ ଉପରେ ଅଛେ, ଜଙ୍ଗଲ ଚଘଲା ପରେ କିନି ଆମର୍ ଶିବ ମନ୍ଦିର୍ ଅଛେ। ଆଉ ଏଇଟା ଦେଖୁନ୍, ମନ୍ଦିର୍ ତଲେ ଅଛନ୍ ଆମର୍ ବଜରଙ୍ଗବାଲି, ଆଉ ମନ୍ଦିର୍ର ସାମ୍ନାରେ ଅଛେ ଆମର୍ ଡ୍ୟାମ୍ଟା, ଆମର୍ ରୁନଗା ଡ୍ୟାମ୍। ତ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ କେବେ ଯଦି ଟାଇମ୍ ପାଏବେ ବେଲେ ଆସିଯିବେ ଆମର୍ ରୁନଗା ଡ୍ୟାମ୍ ବୁଲି କାଞ୍ଜେ। ଇନେ ଭୋଜି କରି କାଞ୍ଜେ ବହୁତ ବଢ଼ିଆ ଜାଗା ଅଛେ। ଆଉ ଏଇଟା ଦେଖୁନ୍, କାମ୍ ଚଲିଛେ ଡ୍ୟାମ୍ରେ, ଯେନ୍ଟା କି ସିଢ଼ି ବନୁଛେ। ଇ ଜାଗାରେ ସିଢ଼ି ନି ଥି, ଗୁଟେ ସିଢ଼ି ଥିଲା, ବାକି ଇଟା ଦେଖୁନ୍, ଏଦେ ଇ ସିଢ଼ିଟା ହଉଛେ ପୁର୍ନା ସିଢ଼ିଟା, ଆଉ ଗୁଟେ ସିଢ଼ି ଇଆଡ଼େ ବନୁଛେ। ଏଇଟା ହଉଛେ ନୂଆ ସିଢ଼ି ବନୁଛେ। ତ ଇଟା ହଉଛେ ହର୍ଲା ଗଛ୍, ଦେଖି ପାରୁଥିବ, ଆଉ ବହୁତ ବଡ଼େ ଗଛଟା ଅଛେ, ଆଉ ବହୁତ ସାରା ବି ଫଲିଛେ ହର୍ଲା। ଆଉ ଇ ସବୁ ହର୍ଲା କିନି ଛୋଟ୍ ଛୋଟ୍ ଅଛେ, କଷି ଅଛେ ନ, ନିହା ବଢ଼େ ହର୍ଲା ସବୁ। ଆଉ ତମେ ମାନେ କାଣା କହେସ ହର୍ଲାକେ, କାଏଁ ନାଁ କହେସ, ସେଟା ମତେ କମେଣ୍ଟରେ ବତାବ। ଆମର୍ ଆଡ଼େ ଆମେ ତ କହେସୁଁ ହର୍ଲା। ଆଉ ଇ ଜାଗାରେ ବି କିନି ପାଏନ୍ ଥିସି, ବାକି ଇଟା ତ ଖରା ଦିନ୍ ହେ, ତ ଖରା ଦିନେ ପାଏନ୍ ସବୁ ଅଁଟି ଯାଇଛେ, କାହୁଁ ଆଏବା ପାଏନ୍। ତ ଏଖେନ୍ ବର୍ଷା ଦିନେ କିନି ବହୁତ ପାଏନ୍ ଥିସି ଇ ଜାଗାରେ। ବୁଲି ବୁଲା କରି ଏଖେନ୍ ଆମେ ଘର୍ ଯାଉଛୁଁ, ଅଙ୍କିତା ଆଉ ମୁଇଁ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍ରେ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ, ଆଉ ଅଲ୍ ନୋଟିଫିକେସନ୍କେ କ୍ଲିକ୍ କରିଦେବେ, ଯେନ୍ଟା କି ମୋର୍ ପ୍ରତ୍ୟେକ ଭିଡ଼ିଓ ତମର୍ ମନ ନିକେ ପହେଲା କରି ପହଞ୍ଚବା। ତ ଭିଡ଼ିଓକେ ମୁଇଁ ଏତ୍କିନେ ରଖୁଛେଁ, ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ବାଏ ବାଏ।